ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛ? ମୁଇଁ ତ ଭଲ୍ ଅଛେଁ, ଆଶା କରୁଥିମି ଆପଣମାନେ ବି ଭଲ୍ ଥିବେ। ମୁଇଁ ଆଜି ଫ୍ଲିପକାର୍ଟରେ କେତେ ଜିନିଷ୍ ମଗେଇଛେଁ, ମୁଇଁ ଆଜି ଦେଖାମି। ଇଟା ଦେଖୁନ୍, ସୁଇଟ୍ ବ୍ୟୁଟିର I ସାଡୋଟେ। ମୁଇଁ ଆପଣମାନଙ୍କୁ ଖୁଲିକରି ଦେଖଉଛେଁ। ଦେଖୁନ୍, ଇଟା କେତେ ବଢ଼ିଆ ବଢ଼ିଆ କଲର୍ ମାନେ ଅଛେ। ତାରପରେ ଇହାନି ମୁଇଁ ଦେଖାମି ମେବଲିନ୍ର ଫେସ୍ ପାଉଡରଟେ। ଦେଖୁନ୍, ମୁଇଁ ଖୁଲିକରି ଆପଣମାନଙ୍କୁ ଦେଖଉଛେଁ। ଏଦେ ମୁଇଁ ୟୁଜ୍ କରି ସାରିଲିନ। ତାରପରେ ମୁଇଁ ଇହାଦିନି ଇଟା ଚପଲ ମଗେଇଥିଲି। ଦେଖୁନ୍, କେତେ ବଢ଼ିଆ ଫୁଲ୍ ମାନେ ଇଟା ଅଛେ। ଓ ତାର ତଲେ ଭେଲଭେଟ କପଡ଼ା ଇଟା ଅଛେ। ବହୁତ ହିଲ୍ଡ ବି ନାନ ଜହ, ଠିକ୍ ଅଛେ। ଦେଖୁନ୍, ଇଟା ମୁଇଁ ଟ୍ରାଇପୋଡ୍ ଟେ ବି ମଗେଇଥିଲି, ଇହାଦେ ମୁଇଁ ଏଥୁନ୍ ଭିଡିଓ ବନଉଥିଲି। ମାନେ ଦେଖଲେ ମୋର୍ କ୍ୟା କାଣା ମଗେଇଥିଲି ଯେ ଫ୍ଲିପକାର୍ଟ ଥୁନ୍। ନେକ୍ସଟ ଭିଡିଓରେ ମୋର୍ ମେକଅପ୍ ସାମାନ ମାନେ କାଣା ରଖିଛେ ଯେ ମୁଇଁ ଦେଖାମି। ଯଦି ମୋର୍ ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଓ ସବସ୍କ୍ରାଇବ୍ କରବେ। ମୁଇଁ ଏତେ ଦୂର ମୋର୍ ଭିଡିଓକେ ଏଣ୍ଡ କରୁଛେଁ। ବାଏ।